Hello, good evening. Hello, good evening. ଏଇଟା ଟାଇମ୍ ହେଇଗଲା 6:30। ଆଜି ଆକ୍ଚୁଆଲି ଆମେ ବୁଲି ପଲେଇଥିଲୁ ସକାଲୁ। ଇନୁ ଗୋଟେ ଜାଗାଟେ ଅଛେ, ପିକନିକ୍ ସ୍ପଟ୍ ଗୋଟେ, ଯାହାର ନାଁ ହଉଛେ ଗୁରୁବେଡ଼ା। ବହୁତ ବଢ଼ିଆ ଜାଗା ଥିଲା, ବଢ଼ିଆ ନଦୀ ଥିଲା ସେନ। ଆଉ ଆଜି ମକର ସଂକ୍ରାନ୍ତି ଏ, ହେଥିଲାଗି ଆପଣ ସମସ୍ତଙ୍କୁ ହ୍ୟାପି ମକର ସଂକ୍ରାନ୍ତି। ହ୍ୟାପି ମକର ସଂକ୍ରାନ୍ତି। ଆପଣମାନେ ମକର ସଂକ୍ରାନ୍ତିରେ ସବୁ ସକାଲେ ଯାଇଥିବେ ମନ୍ଦିର। ତାପରେ ଆମେ ବି ହେଥିଲାଗି ଇନୁ ମକର ସଂକ୍ରାନ୍ତି ବହୁତ ମାନସନ୍ କେଉଁଝର ଡିଷ୍ଟ୍ରିକ୍ଟରେ। ହେଥିଲାଗି କେଉଁଝର ଡିଷ୍ଟ୍ରିକ୍ଟରେ ସବୁ ଜାଗା ପ୍ରାୟ ଛୁଟି ରହିସି ମକର ସଂକ୍ରାନ୍ତି ବେଲେ। ତ ତାଙ୍କର ଆଜି ଛୁଟି ଥିଲା, ତ ଆମେ ସମସ୍ତେ ମିଶିକି ଗୋଟେ ଛୁଟିଆ କାଟିଆ ପିକନିକ୍ କରବାର୍ ଲାଗି ପଲେଇଥିଲୁ। ଯେହେତୁ ଆଜି ମକର ସଂକ୍ରାନ୍ତି ଆଏ, ପ୍ଲସ୍ ଗୁରୁବାର ଏ। ତ ଗୁରୁବାର ବି ଆଏ, ତ ସେଥିଲାଗି ଆମେ ବିନା ପିଆଜ ଲେସୁନର ପିକନିକ୍ କରିକି ପଲେଇ ଆଇଲୁ। ଇଟା ବି ବଢ଼ିଆ। ଜୀବନର ଫାର୍ଷ୍ଟ ଟାଇମ୍। ହଁ, ସେଟା ହେଇପାରେ। ଏଇଟା ବି ଗୋଟେ ଏକ୍ସପିରିଏନ୍ସ ଆଏ। କେବେ ଏମିତି ପିକନିକ୍ ନାଇଁ କରତେ, ବିନା ପିଆଜ ଲେସୁନର ପିକନିକ୍। ମଜା ଲାଗଲା। ଆକ୍ଚୁଆଲି ଖାଇବାଟା ଇମ୍ପୋର୍ଟାଣ୍ଟ ନୁହେଁ, ଇମ୍ପୋର୍ଟାଣ୍ଟ ହଉଛେ ନିଜର ଫ୍ରେଣ୍ଡ ସର୍କଲ୍ ସାଙ୍ଗେ ଟାଇମଟା ସ୍ପେଣ୍ଡ କରବା। ବହୁତ ହି ଭଲ ଲାଗିଥିଲା ଆକ୍ଚୁଆଲି। ଜାଗାଟା ବି ଆପଣମାନଙ୍କୁ ବହୁତ ହି ଭଲ ଲାଗବା। ପୁରା ରିଲାକ୍ସ, ମାଇଣ୍ଡଟା ବହୁତ ଫ୍ରି ଲାଗବା। ପବନ, ନଦୀ ଥିଲା ବୋଲି ପବନ ବଢ଼ିଆ ଥଣ୍ଡା ଥଣ୍ଡା ଆଉଥିଲା, ପାନି ବହୁତ ଥଣ୍ଡା ଥିଲା, ବହୁତ ବଢ଼ିଆ ଜାଗା ଥିଲା। ଆପଣ ଆଗକେ ଭିଡ଼ିଓ ଦେଖିଲେ ଜାଗାଟା ଦେଖିପାରିବେ। ଇ ପାଖେ ଆଖେ ଯଦି ଆପଣ ଅଛନ୍, ତାହେଲେ ପ୍ଲିଜ୍ ଯାଇକି ଥରେ ସେଟା ବୁଲିକି ଆସୁନ୍। ଗୋଟେ ପିକନିକ୍ ସ୍ପଟ୍ ଏ ସେଟା। କି ଯଦି ସମ୍ବଲପୁର ଡିଷ୍ଟ୍ରିକ୍ଟର ବି କେହି ଦେଖୁଛନ୍ କି ଆମର ପଶ୍ଚିମ ଓଡ଼ିଶାର କେହି ଯଦି ଦେଖୁଛନ୍, ତ ଇନର୍ ଜାଗା ହଉଛେ ଗୁରୁବେଡ଼ା, କେଉଁଝର ଡିଷ୍ଟ୍ରିକ୍ଟର। ଆପଣ ଯୋଡ଼ାରୁ ଆଇଲେ, ଯୋଡ଼ାରୁ ଏଇଟା କେତେ କିଲୋମିଟର ହେବା? 10 କିଲୋମିଟର। ହଁ, ସେଇ 10 କିଲୋମିଟର ଭିତରେ ଯୋଡ଼ାରେ ମିଲିଯିବା। ଆପଣ ଆସିକି ଇନୁ ପିକନିକ୍ କରିକି ଯାଇପାରିବେ। ବଢ଼ିଆ ଜାଗା, ସେଫ୍ ଜାଗା, ଏକଦମ ସେଫ୍ଟି ବାଲା ଜାଗା, କିଛି ବି ଡେଞ୍ଜର ନାଇଁନ। ନଦୀ ଅଛେ, କିନ୍ତୁ ସେଫ୍ ନଦୀ ଏ, ମାନେ ଏମିତି ଡେଞ୍ଜରିୟସ୍ ନାଇଁନ। ଆଉ ଭଲ ଲାଗଲା ଆମକୁ ମାନଙ୍କୁ ପିକନିକ୍ କରିକି। ଆଶା କରୁଛି ଆପଣମାନଙ୍କୁ ଭିଡ଼ିଓଟା ଦେଖିକି ବି ଭଲ ଲାଗବା। ଆମର ବିନା ପିଆଜ ରସୁଣର ପିକନିକଟା ଦେଖୁନ୍ ଆଉ ଏନ୍ଜୟ କରୁନ୍। ଆଉ ଯଦି ମୋର ଏଇ ଭିଡ଼ିଓଟା ଭଲ ଲାଗଲା, ତାହେଲେ ପ୍ଲିଜ୍ ଲାଇକ୍ କରିଦେବେ, ମୋର ଚ୍ୟାନେଲରେ ନୂଆ ଅଛନ୍ ଯଦି ସବସ୍କ୍ରାଇବ୍ କରିଦେବେ, ପାଖେ ଥିବାର ବେଲ୍ ଆଇକନ୍କେ ପ୍ରେସ୍ କରିଦେବେ, ଯେନ୍ତା ଦ୍ୱାରା କି ମୋର ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କୁ ମିଲିଯିବା। ତାପରେ ଯଦି ଏଇ ପିକନିକ୍ ସ୍ପଟ୍ ଭଲ ଲାଗଲା, ତାହେଲେ ପ୍ଲିଜ୍ ମତେ ତଲେ କମେଣ୍ଟ କରିକି ଜନାବେ। ଚାଲୁନ୍, ଆପଣ ଭିଡ଼ିଓଟା ଏନ୍ଜୟ କରୁନ୍। ଦେଖୁନ୍, ଇଟା ଆମର୍ ଷ୍ଟାର୍ଟ ହେଇଗଲା ଗାଡ଼ି, ଆମେ ଯାଉଛୁଁ। ରାସ୍ତାର ଦୁଇ ସାଇଡ୍ ଏମିତି ଗଛ ମାନେ ଥିଲା, ଗ୍ରୀନ୍ ଗ୍ରୀନ୍ ସବୁ ବଢ଼ିଆ ଦେଖା ଯାଉଥିଲା। ଦେଖୁନ୍, ଆମେ ଇଟା ପହଞ୍ଚି ଗଲୁ, ଆମର୍ ଗାଡ଼ି ପାର୍କ ହେଇଗଲା। ଆଉ ମୁଇଁ ଇନୁ ଦେଖୁଛେଁ କି କାଣା କାଣା ଜାଗା ଅଛି, ଭଲ୍ କାଣା ଅଛି, କେନୁ ଭଲ୍ ଫଟୋ ଉଠେଇ ହେବା। ଦେଖୁନ୍, ଏଇଟା ନଦୀ ଏରିଆ ଏ, ବହୁତ ବଢ଼ିଆ ଲାଗୁଥିଲା ନଦୀ ଏରିଆ, ଥଣ୍ଡା ଥଣ୍ଡା ପବନ ଆସୁଥିଲା, ବହୁତ ବଢ଼ିଆ ଲାଗୁଥିଲା। ପାନିର ଆବାଜଟା କେତେ ସୁନ୍ଦର ଲାଗ୍ସି ନା। ମତେ ଏନ୍ତା ଖାଲି ମୋର୍ ପାଦ ଦୁଇଟାକେ ପାନିରେ ରଖିକି ବସିଥିଲି, ମତେ ବହୁତ ଥଣ୍ଡା ଲାଗୁଥିଲା, ମଜା ଲାଗୁଥିଲା। ଦେଖୁନ୍, ପାନିଟା କେତେ ସୁନ୍ଦର ଲାଗୁଛେ। ପାନି ଦେଖିକି ତ ଗାଧବାର୍ ଇଚ୍ଛା ହେଇଗଲା ମତେ। ଦେଖୁନ୍, ଇନୁ ଜଣେ ଇଟା ମାଛ ଧରବାର୍ ଲାଗି ଜାଲଟା ଫିକିଛନ୍। ଏନ୍ତା ଜାଲଟା ଯେତେବେଲେ କିନ୍ଦ୍ରିକି ଫିକସନ୍ କି ନାଇଁ, ମତେ ଦେଖବାର୍ ଲାଗି ବହୁତ ଭଲ୍ ଲାଗ୍ସି। ମୁଇଁ ତ ଇନୁ ବହୁତ ହେପି ହେପି ହେଇଯାଇଥିଲି। ମୋର୍ ପ୍ୟାଣ୍ଟ ଏତେ ମଇଲା କରି ସାରିଛେ ମୁଇଁ, ପ୍ଲିଜ୍ ତାକେ ଇଗ୍ନୋର କରବେ। ସେଟା ତ ଗଲା ନଦୀ, ତାପରେ ଯେନ୍ ପାହାଡ଼ ମାନେ ଥିଲା, ପାହାଡ଼ ମାନେ ବହୁତ ସୁନ୍ଦର ଥିଲା। ଦେଖୁନ୍, ଆମର୍ ଇନ ପରିବା କଟାକଟି ଚାଲିଛେ। ମୁଇଁ ଯେନ୍ତା କି କହିଥିଲି, ବିନା ପିଆଜ ଲେସୁନ୍ର ଆମର୍ ପିକନିକ୍ ଏ। ଖାଇଲା ବେଲେ ଆପଣମାନେ ଜାନିପାରବେ କି ଆମେ କାଣା କାଣା ବନେଇକି ଖାଇଥିଲୁ ବିନା ପିଆଜ ଲେସୁନ୍ରେ। ଦେଖୁନ୍, ପାହାଡ଼ ମାନେ କେତେ ସୁନ୍ଦର ଦେଖାଯାଉଛି। ଗୋଟେ ଭଲକି ଉଠାନ୍ତୁ। ଏଥିରେ ଆମେ ଖାଉଥିଲୁ ଭାତ, ଡାଲି, ଆଲୁ ତରକାରୀ। ଫୁଲକୋବି ଆଉ ବିନ୍ସର ଭଜା, ଆଉ ନୂଆ ଭୁଆସୁଣୀ ଉହ୍ନା ଦେଇକି। କହିଲେ ଆମେ କଣ୍ଟା ଲୋକ ନା, ଆମେ ସାଙ୍ଗରେ ନାଉ ପରା। ବଢ଼ିଆ ହେଇଛି ଖାଇବା। ଖାଇଯାଅ, ଖାଇଯାଅ। ଖାଇଦେଲୁ ପାନି। ଦୟା କରି କିନ୍ତୁ ଆଉ ଡାଲି ନବନି, ହେଲା କେହି। ପାନି ଅଛି ପୁରା ପାଖେ। ସେଟା କଣ ମାମା ପାଟିରେ ପୁରେଇଛି? ଦେଖୁନ୍, ମେହେନ୍ଦି ବଇଛୁ। ଏଟା ବାସନ ମଜବାର ଟାଇମ୍ ହେ। ଖାଇ ପିଇ ସାରଲୁ, ତାପରେ ସବୁ ଜେଣ୍ଟସ୍ ମାନେ ଇନୁ ବାସନ ଧୁଇଲେ। କମନ୍ ୟାର, ପିକନିକ୍ ଆଇଛୁ, ଇନୁ ବି କାଣା ଲେଡିଜ୍ ମାନେ ବାସନ ଧୁଇମୁ? ମୁଇଁ ତ ଖାଲି ମୋର୍ ଗୋଡ଼ ପାନିରେ ଗୁଥିକି ବସି ହିଁ ଥିଲି ପଥର ଉପରେ।